ଲାଇଫ ନେ ସ୍ୱାମୀ ସ୍ତ୍ରୀ ହେଉଥିଲେ, ଇହାଦେ ହେଇଗଲେ ରିଅଲ ଲାଇଫର ସ୍ୱାମୀ ସ୍ତ୍ରୀ। ଆମେ କହୁଛୁ ସୋସିଆଲ ମିଡିଆ ନେ ଖୁବ୍ ଚର୍ଚ୍ଚା ନେ ଥିବା ରୋଶନ ଭରଦ୍ୱାଜ ଆର୍ ମୁନିଆ ପାଣିଗ୍ରାହୀ କଥା। ସ୍ୱାମୀ ସ୍ତ୍ରୀର ଅଭିନୟ କରୁନ୍ କରୁନ୍ ସତେ ହେଇଗଲେ ସ୍ୱାମୀ ସ୍ତ୍ରୀ। ଅଗ୍ନିକେ ସାକ୍ଷୀ ରଖିକରି ସାତ ଜନମର ସାଥୀ ହେଇଗଲେ ରୋଶନ ଆର୍ ମୁନିଆ। ଓଡ଼ିଶା ଆର୍ ଖାସ କରି ପଶ୍ଚିମ ଓଡ଼ିଶାର ଘରେ ଘରେ ଜନାଶୁନା ରୋଶନ ଆର୍ ମୁନିଆ। ସର୍ଟ ଫିଲ୍ମ ଆର୍ କମେଡି କରି କରି ସୋସିଆଲ ମିଡିଆ ନେ ଖୁବ୍ ଚର୍ଚ୍ଚା ନେ ଅଛନ୍ ଇ ଦୁହି ଯୋଡ଼ି। କମେଡି ମାଧ୍ୟମ ନେ ସମାଜକେ ହସାବାର ସାଙ୍ଗେ ଖୁବ୍ ସୁନ୍ଦର ବାର୍ତ୍ତା ବି ଦେଇଥିସନ୍ ରୋଶନ ଆର୍ ମୁନିଆ। ରିଅଲ ଲାଇଫ ନେ ସ୍ୱାମୀ ସ୍ତ୍ରୀ ଅଭିନୟକେ ଇ ଯୋଡ଼ିକେ ଖୁବ୍ ପସନ୍ଦ କରୁଥିଲେ ଲୁକେ। ଏନ୍ତା କି ସୋସିଆଲ ମିଡିଆର ଫ୍ରେଣ୍ଡସ୍ ମାନେ ଦୁହି ଜନ ବିହା ହେଇଯାଅ ବୋଲି ଅନୁରୋଧ ବି କରୁଥିଲେ। ରିଅଲ ଲାଇଫ ନେ ସ୍ୱାମୀ ସ୍ତ୍ରୀକେ ନେଇକରି ଅଭିନୟ କରି କରି ଦୁହେଁ ଦୁହି ଜନକୁ ଭଲ୍ ପାଇ ବସିଥିଲେ। ଘରର ଲୋକର ଅନୁମତି ନେ ଦୁହେଁ ସ୍ୱାମୀ ସ୍ତ୍ରୀ ଲେଖେ ଗୁଟେ ପବିତ୍ର ବନ୍ଧନ ନେ ବାନ୍ଧି ହେଇ ସାରିଛନ୍। ବଲାଙ୍ଗୀର ଜିଲ୍ଲା କଣ୍ଟାବାଞ୍ଜି ସହରର ବାସିନ୍ଦା ରୋଶନ ଭରଦ୍ୱାଜ ଆର୍ ସୋନପୁର ଜିଲ୍ଲାର ବାସିନ୍ଦା ହେଉଛନ୍ ମୁନିଆ ପାଣିଗ୍ରାହୀ। ଗଲା ବୁଧବାର ଦିନ କଣ୍ଟାବାଞ୍ଜିନୁ ବରଯାତ୍ରୀ ବାହାରି କରି ସୋନପୁର ପହଞ୍ଚିଥିଲେ ରୋଶନ ଆର୍ ସବୁଦିନ ଲାଗି ମୁନିଆର ହାତ ଧରିଥିଲେ। ଦୁହେଁ ଦୁହି ଜଣଙ୍କର ବିହାଘରକେ ନେଇକରି ବେଶ ଖୁଶ ଅଛନ୍ ତାଙ୍କର ପରିବାର ଲୁକେ ଆର୍ ତାଙ୍କର ଫ୍ରେଣ୍ଡସ୍ ମାନେ। ଆଜି କଣ୍ଟାବାଞ୍ଜି ନେ ହେବା ଦୁହି ଜଣଙ୍କର ରିସେପସନ୍। ରିଅଲ ଲାଇଫର ସୁପରହିଟ୍ ଯୋଡ଼ିକେ ରିଅଲ ଲାଇଫର ଯୋଡ଼ି ହିସାବେ ଦେଖିକରି ତାଙ୍କର ଫ୍ରେଣ୍ଡସ୍ ମାନେ ବହୁତ ଖୁସି ଅଛନ୍। Bureau report, Jugal TV.